ସମସ୍ତ ଚାଷୀ ଭାଇମାନକେ ଜୁହାର। ମୁଇଁ ଆଜି ଆପଣମାନଙ୍କର ଲାଗି ବହୁତ ବଢ଼ିଆ ବିହନ ଧାନଟେ ଯେନ୍ଟାକି ଆନିକରି ଆଇଛେଁ। ଦର୍ଶକ ବନ୍ଧୁ, ଯେନ୍ ଜାଗାରେ ଅଧିକ ପାନି ରହୁଥିବା ବା ଖାଲ ଜାଗା ବା ବାହାର ଜାଗା ଯାହାକେ କୁହାଯାଏସି, ସେ ଜାଗାରେ ଯେନ୍ଟାକି ଆପଣମାନଙ୍କର ଲାଗି ନୂଆ ଭେରାଇଟି ବା ନୂଆ କମ୍ପାନୀର ବିହନ ଧାନଟେ ଯେନ୍ଟାକି ଆପଣମାନଙ୍କର ଲାଗି ଆନିକରି ଆଇଛେଁ। ଇ ଧାନ ଯେନ୍ଟାକି ଦର୍ଶକ ବନ୍ଧୁ, ଯେନ୍ଟାକି ମୋଟା ମୋଟା ରହୁଛେ, ଆପଣମାନେ ମଣ୍ଡିରେ ବିକ୍ରି କରବାର୍ ଲାଗି ବହୁତ ବଢ଼ିଆ ଧାନ ଓ ସବୁଠାରୁ ଅଧିକ ଓଜନ ହେଉଥିବାର ଧାନ, ଅଧିକ ଆୟ ହେଉଥିବାର ଧାନ, ସେ ଭଳିଆ ଧାନ ଯେନ୍ଟାକି ରୋଗ ପୋକ ନାଇଁ ଲାଗୁଥିବା। ଆର୍ ଗୁଟେ ଚାଷୀ ଯେନ୍ଟାକି ଚାଷ କରସି ଯେ, ପହେଲା ତ ଦର୍ଶକ ବନ୍ଧୁ, ଆମେ କଥା ହେମା ବେଲେ ବିହନ ବାଛବାରଟା। ଯଦି ଆପଣମାନେ ଯଦି ଗୁଟେ ବର୍ଷ ଥରେ ଯଦି ଚାଷ କରୁଛନ୍, ଯଦି ଭଲ୍ ବିହନଟେ ବାଛବେ ଓ ଭଲ୍ ବିହନ ଯଦି ଆପଣମାନେ ଚାଷ କରବେ, ତ ଯେନ୍ଟାକି ସବୁଠାରୁ ଅଧିକ ଅମଲ ହେବା ଓ ଅଧିକ ଆୟ ହେବା, ସେ ଭଳିଆ ବିହନ ଯେନ୍ଟାକି ଦର୍ଶକ ବନ୍ଧୁ, ଆପଣମାନଙ୍କର ଲାଗି ଆନିକରି ଆଇଛେଁ। ଏଇଟା ଯେନ୍ଟାକି ଦର୍ଶକ ବନ୍ଧୁ, ଆପଣମାନେ ଦେଖିପାରୁଥିବେ, ଏଇଟା ଯେନ୍ଟାକି ଆପଣମାନେ ଦେଖିପାରୁଥିବେ, ମଙ୍ଗଳ ମୂର୍ତ୍ତି ସିଡ୍ସର ଯେନ୍ଟାକି ପ୍ରଗତି ନାଁରେ ଆପଣମାନେ ଏଇ ବିହନଟା ପାଇପାରବେ। ମଙ୍ଗଳ ମୂର୍ତ୍ତି ସିଡ୍ସର ପ୍ରଗତି ନାଁରେ ଆପଣମାନେ ଏଇ ବିହନ ଧାନଟା ପାଇପାରବେ। ଏଇ ଧାନ ଯେନ୍ଟାକି ଦର୍ଶକ ବନ୍ଧୁ, ଯେନ୍ ଜାଗାରେ ବା ଖାଲ ଜମି ବା ବାହାଲ ଜମିରେ ଯେନ୍ଟାକି ହେସି, ଯେନ୍ଟାକି ଆମେ ତାର ଅମଲ ଟାଇମ୍ ଦେଖମା ବା ହାରଭେଷ୍ଟିଂ କରବାର ସମୟ ଯଦି ଦେଖମା ବେଲେ 140ରୁ 145 ଦିନ ଭିତରେ ଏଇ ଧାନଟା ଯେନ୍ଟାକି ଅମଲ ହେଇଯିବା। ଦର୍ଶକ ବନ୍ଧୁ, ଆମେ ଏଇ ଧାନର ଯଦି ଆମେ ଉଚ୍ଚତା ହିସାବେ ଯଦି କଥା ହେମା ବେଲେ ଯେନ୍ଟାକି 110ରୁ 115 ସେଣ୍ଟିମିଟର ଧାନ ଗଛ ତଳ ଉଚ୍ଚତା ରହେସି, ଯେନ୍ଟାକି ମିଡିୟମ ଉଚ୍ଚା, ଯେନ୍ଟାକି ଆପଣଙ୍କର ଧାନ ଧୁକା ପବନ ବା ବାତ୍ୟାରେ ଯେନ୍ଟାକି ଆପଣଙ୍କରଟା ନେଇ ପଡ଼େ ବା ନେଇ ବି ଝଡ଼େ। ଓ ଆମେ ଯଦି ତାର କେଣ୍ଡା ହିସାବେ ଯଦି କଥା ହେମା ବେଲେ ଦର୍ଶକ ବନ୍ଧୁ, ଗୁଟେ କେଣ୍ଡା ଲମ୍ବା ପ୍ରତି 25ରୁ 27 cm ପର୍ଯ୍ୟନ୍ତ ତାର ଧାନ ଗଛର କେଣ୍ଡା ଲମ୍ବା ରହେସି। ଆମେ ଯଦି ଦର୍ଶକ ବନ୍ଧୁ, ତାର ମଞ୍ଜି ହିସାବେ ଯଦି କଥା ହେମା ବେଲେ ଗୁଟେ କେଣ୍ଡା ପ୍ରତି 300ରୁ 350ଟା ପର୍ଯ୍ୟନ୍ତ ତାର ମଞ୍ଜି ରହୁଛି। ବହୁତ ବଢ଼ିଆ, ସବୁଠାରୁ ବହୁତ ଓଜନ ବି ରହୁଛି ଓ ଲମ୍ବା କେଣ୍ଡା ବି ରହୁଛି। ଦର୍ଶକ ବନ୍ଧୁ, ଆମେ ତାର ପିଲ୍ ହିସାବେ ଯଦି କଥା ହେମା ବେଲେ ବି ଦର୍ଶକ ବନ୍ଧୁ, ଗୁଟେ ଗଛ ପ୍ରତି ମିନିମମ୍ 20ରୁ 25ଟା ଲେଖା ଗଛ ପ୍ରତି ପିଲ୍ ଆସୁଛି। ବହୁତ ବଢ଼ିଆ ଧାନ। ଇ ଧାନଟା ଯେନ୍ଟାକି ଆମେ ଯଦି ରୋଗ ପୋକର ଯଦି ଆମେ କଥା ହେମା ଦର୍ଶକ ବନ୍ଧୁ, ବେଲେ ଯେନ୍ଟାକି BLB ବା ବ୍ଲାଷ୍ଟ ରୋଗର ଯେନ୍ଟାକି ସହନ ଶକ୍ତି ରହିଛେ, ଇ ଧାନଟା ଯେନ୍ଟାକି ରୋଗ ପୋକର, ବେଶୀ ରୋଗ ପୋକ ଇ ଧାନଟାକେ ନେଇ ଲାଗେ। ଓ ଆପଣମାନେ ଇ ଧାନ ଯଦି ଚାଷ କରବେ ଦର୍ଶକ ବନ୍ଧୁ, ଏଇଟା ଯେନ୍ଟାକି ପକେଟ 6 କିଲୋ ଆସୁଛେ ଓ ଆପଣମାନେ ଏକର ପ୍ରତି 12 କିଲୋ ଧାନ ପକେଇ ପାରବେ। ସେ ଭିତରେ ନେଇ ହେଲେ ତ 12ରୁ 15 କିଲୋ ପର୍ଯ୍ୟନ୍ତ ବି ଆପଣମାନେ ବିହନ ଧାନ ଏକର ପ୍ରତି ଯେନ୍ଟାକି ପକେଇ ପାରବେ। ବହୁତ ବଢ଼ିଆ ଧାନ। ଇ ଧାନ ଯଦି ଆପଣମାନେ ଚାଷ କରବେ ଦର୍ଶକ ବନ୍ଧୁ, ଏକର ପ୍ରତି ମିନିମମ୍ ଆପଣମାନେ 28ରୁ 30 କୁଇଣ୍ଟାଲ ପର୍ଯ୍ୟନ୍ତ ଆପଣମାନେ ଇ ଧାନଟା ଚାଷ କଲେ ଆୟ କରିପାରବେ। ଦର୍ଶକ ବନ୍ଧୁ, ଇ ଧାନ ଯଦି ଆପଣମାନେ ଇ ବର୍ଷ ଚାଷ କରୁଛନ୍, ବାହାରେ ଚାଷ କଲେ ବୋଲି ଯଦି ଦର୍ଶକ ବନ୍ଧୁ, ଆପଣମାନେ ଭୁଲି ନାଇଁ ପାରନ୍ ଇ ଧାନ। ଏତେ ବଢ଼ିଆ ଧାନ, ଯେନ୍ଟାକି ବହୁତ ମୋଟା ମୋଟା ଦାନା ରହୁଛେ ଆଉ ଦମଦାର ଓଜନ ବି ଯେନ୍ଟାକି ରହୁଛେ। ବହୁତ ବଢ଼ିଆ ଯେନ୍ଟାକି ନୂଆ ଭେରାଇଟି ଧାନ, ଆପଣମାନେ ଇ ଧାନକେ ଚାଷ କରୁନ୍। ଆଉ ଯଦି ଆପଣମାନେ ଧାନ ଆପଣମାନଙ୍କୁ ଦରକାର ବୋଲେ ଆମର କଣ୍ଟାକ୍ଟ ନମ୍ବର ମାଧ୍ୟମରେ ଯେନ୍ଟାକି ଆପଣମାନେ ଯୋଗାଯୋଗ କରିପାରବେ, ନହେଲେ ଆମର ଯେନ୍ଟାକି ଅନ୍ୟ ଅନଲାଇନ୍ ମାଧ୍ୟମରେ ବି ଆପଣମାନେ ଇ ଧାନଟାକେ ଅର୍ଡ଼ର କରିପାରବେ। ନମସ୍କାର ଦର୍ଶକ ବନ୍ଧୁ।